ଆଜ୍ ଥାର୍ଡ ପଢ଼ମା step deviation method। Step deviation method ଆଉ ସର୍ଟକଟ ମେଥଡ ପୁରା ଲିଙ୍କ ଅଛେ। ମେଥଡ କାଲ ବତେଇଥିଲି, ମେଥଡ ଅଲଗା ହେଲେ କିଛି ନି ହୁଏ, ଆନ୍ସର ସେମ୍ ବାହାରସି। ମେଥଡ ଚେଞ୍ଜ କରବାର ପର୍ପସ କାଣା? ବେହତର ଆନ୍ସର ମିଲସି ଆଉ ବେହତର ସହଜ ହେସି ଆମକେ। ବୁଝିହେଲା? ବେହତର ମିଲଲେ ତମେ ଚେଞ୍ଜ କରସ କି ନି କର? ହେନ୍ତା ବେହତର ମେଥଡ ମିଲଲେ ଆମେ ବି ଚେଞ୍ଜ କରିଦେମା, ଆନ୍ସର ସେମ୍ ବାହାରବା। ପ୍ୟାର ହେଟା ହେ, ଲେକିନ୍ ଲୁକ୍ ଅଲଗା। ଦେଖ, ସର୍ଟକଟ ମେଥଡ ଥି କାଣା ଥିଲା? ଇନେ ଖାଲି D dash ଅଛେ, କାଣା ଅଛେ? D dash ଆଉ C। ଉପରେ ଖାଲି ବାଡ଼ିଟେ ଡ୍ୟାସ୍ ଗୁଟେ ଅଛେ, ଆଉ C extra ଅଛେ। ଫର୍ମୁଲା ସେମ୍ ହେ, X ବାର ମାନେ ମିନ୍ ହେ, A ମାନେ ହେଲା ଏଜ୍ୟୁମ୍ ମିନ୍, ସିଗ୍ମା ମାନେ ପ୍ଲସ୍, F ମାନେ ଫ୍ରିକ୍ୱେନ୍ସି, N ମାନେ ନମ୍ବର ଅଫ ଆଟମ୍, D ମାନେ X minus A, individual series ଆଉ ଡିସ୍କ୍ରିଟ୍ ସିରିଜ ଥି, ଆଉ M minus A continuous series ଥି, ବତେଇଛେ। D dash ମାନେ କାଣା? D dash ମାନେ କାଣା? D by C। D by C, ଆଉ C ମାନେ ହେଲା କମନ ଫ୍ୟାକ୍ଟର। C ମାନେ କାଣା? ଏନ୍ତା ଗୁଟେ ନମ୍ବର ଯେ ସବୁ D କେ ଡିଭାଇଡ କରି ପାରୁଥିବା, ତାକେ କହେସନ୍ D dash. Number ଗୁଟେ କର୍ମା ବେଲେ ଇଜିଲି ଜାନମା। କାଲର ହିଁ ନମ୍ବର କରୁଁ। କାଲ କରିଥିଲେ ନା, ସାଲାରୀ ଆଉ ନମ୍ବର ଅଫ ଷ୍ଟାଫ। ଇ କ୍ୱେଶ୍ଚନ କାଲ କରିଥିଲା, ସର୍ଟକଟ ମେଥଡ ଥି, ଷ୍ଟେପ୍ ଡେଭିଏସନ ମେଥଡ ଥି କର୍ମା। ଆନ୍ସର ସେମ୍ ବାହାରବା, 3010 ଟଙ୍କା ଏଭରେଜ ସାଲାରୀ କାଲ ବି ବାହାରିଥିଲା ନା, ଲେକିନ୍ ମେଥଡ ଚେଞ୍ଜ କରଲେ ଆମର କାଲକୁଲେସନ ବହୁତ ଇଜି ହେଇସି। ଟିକେ ଅଛି ନି, ବହୁତ ଇଜି ହେଇଯିସି। ଦେଖ, ସେମ୍ ଜିନିଷ କରବାର ଅଛି, କିଛି ଅଲଗା କରବାର ନି ନ। X ହେଇଗଲା, F ହେଇଗଲା। ହମକେ କାଣା? A ନାଇଁ ଲାଗବା। କାଣା ନାଇଁ ଲାଗବା? A ନେମା ବେଲେ D ବାହାରସି। A ମାନେ ହେଲା ଏଜ୍ୟୁମ୍ ମିନ୍। A ମାନେ କାଣା? ମନେ କର ସେଥିର ଭିତରୁ ଗୁଟେ ମିନ୍ ହେ। ମୁଇଁ A କେତେ ନେଲି? ମନେ କର ମୁଇଁ 3000 କେ ଏଜ୍ୟୁମ୍ ମିନ୍ ଭାବୁଛେଁ। ଭାବୁଛେଁ କି 3000 ଟା ମୋର୍ ଲାଗି କାଣା? ଏଜ୍ୟୁମ୍ ମିନ୍ ହେ। ତ A କେତେ ନେଲି? A ନେଲି ବେଲେ କାଣା ବାହାରବା? D। ତାର ଫର୍ମୁଲା କାଣା? କେନ୍ତା କରବି? ଇ 3000 କେ ସବକର ସଙ୍ଗେ ମାଇନସ୍ କରବି, ଯେତେ ବାହାରବା ସେଟା ହେ D, ଅଲଗା କିଛି ନୁହେ। ତ 2200 ମାଇନସ୍ 3000 କେତେ ହେବା? 2500 ମାଇନସ୍ 3000, ମାଇନସ୍ 500। 3000 ମାଇନସ୍ 3000, 0। 3700 ମାଇନସ୍ 3000, 4500 ମାଇନସ୍ 3000। ବୁଝଲ କି ଆଉ ଥରେ ବୁଝାବି? ମୁଇଁ କାଁ କରଲି, ଇ X ନୁ A ଗୁଟେ ନେଲି, ତମର ଯେନ୍ଟା ମନ ଲାଗବା ନେଇ ପାର, ଲେକିନ୍ ମଝିରଟା ନେବାରଟା ବଢ଼ିଆ କଥା ହେ। ମୁଇଁ 3000 ନେଲି A, ଏଜ୍ୟୁମ୍ ମିନ୍। ଏଜ୍ୟୁମ୍ ମିନ୍ ନେଲା ପରେ କାଣା ବାହାରସି? D ବାହାରସି, ଡେଭିଏସନ ୟା ଫିର୍ ଡିଫରେନ୍ସ। ତ ଇ ଯେନ୍ A ନେଇଛେଁ, ଇ ସବକର ନୁ ମାଇନସ୍ କରବି। 2200 ମାଇନସ୍ 3000, 800 ହେବା। 2500 ମାଇନସ୍ 3000, ମାଇନସ୍ 500। 3000 ମାଇନସ୍ 3000, 0। 3700 ମାଇନସ୍ 3000, 700। 4500 ମାଇନସ୍ 3000, 1500। D ବାହାରଲା। ହମକେ D ଦରକାର ନ, D dash ଦରକାର ଅଛେ। କାଣା ଦରକାର ଅଛେ? D dash ଖାଲି ଛୋଟେ ଏକ୍ସଟ୍ରା ହମକେ କରି ଲାଗବା। D dash ମାନେ କାଣା? D by C। D dash ର ଫର୍ମୁଲା D by C ହେ ନା? ତ C ମାନେ କାଣା? କମନ ଫ୍ୟାକ୍ଟର। ମାନେ ଏନ୍ତା ଗୁଟେ ନମ୍ବର ନେବ ଯେ ଇ D କେ, ସବ୍ D ଥି ଯାହା ଯାହା ଆଟମ୍ ଅଛେ, ସବକେ ଡିଭାଇଡ କରି ପାରୁଥିବାର କଥା। C ମାନେ କାଣା? ଏନ୍ତା ଗୁଟେ ନମ୍ବର ନେବ ଯେ D ଥି ଯେନ୍ ଯେନ୍ ମାନେ ୟା ଫିର୍ ଯେନ୍ ଯେନ୍ ନମ୍ବର ଅଛେ, ସବକେ ଇଜିଲି ଡିଭାଇଡ କରି ପାରୁଥିବାର କଥା। କେତେ ନେଲେ ସବକେ ଡିଭାଇଡ କରି ହେବା ବୋ? 100। 100ଟା ସବକେ ଡିଭାଇଡ କରି ପାରବା କି ନି ପାରେ? ତ C କେତେ ହେବା? 100 ହେବା। ଏଟା ନିଜେ ଇଏ କ୍ୟାଲକୁଲେସନ କରବ। କାଁ କ୍ୟାଲକୁଲେସନ? ନିଜର ବେସିକ ସେନ୍ସ ଲଗାବ। ତ ମୁଇଁ କାଁ କରଲି? 800 ଡିଭାଇଡେଡ ବାଇ 100 କେତେ ହେବା? 8 ମାଇନସ୍ 5, 0, 7, 15। ବୁଝିଲ? କିଛି ନୁହେ D। ସରି, D କହି ଦଉଛେଁ, D dash. D କେ ଏନ୍ତା ନମ୍ବର ସଙ୍ଗେ ହରଣ କରବ ୟା ଫିର୍ ଡିଭିଜନ କରବ, ବହୁତ ଛୋଟ ହେଇଯିବା, ବହୁତ ସବୁନୁ ଛୋଟ ହେବା, ତାକେ ହିଁ କହେସନ୍ D dash. ଇନେ ମୁଇଁ 100 ନେଲି, 100 ସବକେ ଡିଭାଇଡ କରଲା। ଦେଖ, କାଫି ହଦ ତକ୍ ହମକେ ସବୁ ମିଲିଗଲାନ, A ମିଲିଗଲାନ, N ମିଲିଗଲାନ, C ବି ମିଲିଗଲାନ, ଖାଲି F into D dash କରବାର ଅଛେ, ଆଉ ସେଟାକେ ପ୍ଲସ୍ କରଲେ ସିଗ୍ମା F D dash ବାହାରବା। ତ ମୁଇଁ ନେକ୍ସଟ ଷ୍ଟେପ୍ କାଁ କରବି? ଫ୍ରିକ୍ୱେନ୍ସି ଆଉ D dash କେ ମଲ୍ଟିପ୍ଲାଏ କରବି। ଇ ଫ୍ରିକ୍ୱେନ୍ସି ଆଉ ଇ D dash, ଇ ଦୁଇଟାକେ ମଲ୍ଟିପ୍ଲାଏ କରବି। ତ 8 ପଞ୍ଚେ 40 ମାଇନସ୍ 40, 10 ପଞ୍ଚେ 50 ମାଇନସ୍ 50, ଇଟା ତ 0 ହେବା। 7 ସତ୍ତା 49, 3 ଅନ୍ତି 15, 45। ବୁଝିପାରଲ? ମଲ୍ଟିପ୍ଲାଏ କରଲି ଯେ ବୁଝଲ? ତାପରେ ମୁଇଁ କାଁ କରବି, ଇ ମାନକେ ପ୍ଲସ୍ କରିଦେଲେ ହେବା ସିଗ୍ମା F D dash. ଇ ମାଇନସ୍ ମାନକେ ଜୁଡ଼ଲେ କେତେ ହଉଛେ? 90। ପ୍ଲସ୍ ମାନକେ ଜୁଡ଼ଲେ କେତେ ହଉଛେ? 94। ଦୁହିଟାକେ ଜୁଡ଼ଲେ, 90 94 ଜୁଡ଼ଲେ କେତେ ଅଛି? ପ୍ଲସ୍ 4। କେତେ ହେବା? ବୁଝିଲ? ସବୁ ମିଲିଗଲା ନ, ଫର୍ମୁଲା ଥି ପୁଟ୍ କର୍ମା। X bar equal to କାଣା? A plus, A କେତେ ନେଇଛାଁ? 3000 ପ୍ଲସ୍ ସିଗ୍ମା FD dash କେତେ ଅଛେ? 4। N କେତେ ଅଛେ? C କେତେ ନେଇଛାଁ? 100 ନେଇଛାଁ ନା C ଆଦେ? 4, 10। ଇ 0, ଇ 0। 3000 ପ୍ଲସ୍ ଇନେ କିଛି ନ ମାନେ କେତେ ଅଛେ? 10। 3010। କାଲକା ବି ଏତ୍କି ବାହାରିଥିଲା ଆନ୍ସର, ଆଜକା ବି ଏତ୍କି ବାହାରିଛେ। ଖାଲି ମେଥଡ ଚେଞ୍ଜ ହେଲା। ଇନେ ଆମେ କାଁ କରୁଥିଲା? 800 ସଙ୍ଗେ ଇଟା ମଲ୍ଟିପ୍ଲାଏ କରୁଥିଲା, ଏଖେନ୍ 8 ସଙ୍ଗେ ମଲ୍ଟିପ୍ଲାଏ କରୁଛେ। ନେକ୍ସଟ ଅଛେ ଦେଖ, କଣ୍ଟିନ୍ୟୁଅସ୍ ସିରିଜ। କାଲର କ୍ୱେଶ୍ଚନ ଏଇଟା, ଆନ୍ସର ବି ସେମ୍ ବାହାରବା, ଖାଲି ମେଥଡ ଅଲଗା ଅଛେ। କଣ୍ଟିନ୍ୟୁଅସ୍ ସିରିଜ ଥି ଅଛେ ଦେଖ, ଏଇଟା X, ଏଇଟା F। Continuous series ଥି ଆମକେ ଫାର୍ଷ୍ଟ କାଣା ଭଲ ଲାଗ୍ସି? M। Mid value ତ ପହଲା ବାହାର କର୍ମା ନା, ମିଡ୍ ଭ୍ୟାଲୁ ବିନା ବାହାର କରେ କିଛି ଜିନିଷ ଆଗଦି ବଢ଼ି ହିଁ ନି ପାରୁ। ତ ମିଡ୍ ଭ୍ୟାଲୁ ବାହାର କର୍ମା। ମିଡ୍ ଭ୍ୟାଲୁ କେନ୍ତା ବାହାର କରସନ୍ ବତେଇଛେଁ, ଆଉ ନି ବତା ପାର୍ ମୁଇଁ। ଦେଖ, ଇ ଦୁହି ଲୋକର ମଝାର ଭ୍ୟାଲୁ କେ କହେସନ୍ ମିଡ୍ ଭ୍ୟାଲୁ। କେତେ? 5। ଗୁଟେର ବାହାର କରଲ, ତାପରେ କେତେ କେତେ ଗ୍ୟାପ୍ ଅଛେ ଏଟା ଧ୍ୟାନ ଦେବ। କେତେ କେତେ ଗ୍ୟାପ୍ ଅଛେ ସବୁଥି? ଇଥି 10 10 ପ୍ଲସ୍ କରବ, 15, 25, 35, 45, 55। ତାରପରେ ଇ M ନୁ ହିଁ D ନିଆଯିସି, M ନୁ ହିଁ A calculation କରାଯିସି। A କେତେ ନେମା? ମଝିର ନମ୍ବର ଗୁଟେ ନେମା, 25 ନେଇଯୁ। A ନେଲା ମାନେ କାଣା? D calculation କରି ପାରମା ଆମେ। ତ D calculation କର, ତାର ଫର୍ମୁଲା କାଣା? M minus A, X minus A ଆଏ, ଲେକିନ୍ କଣ୍ଟିନ୍ୟୁଅସ୍ ସିରିଜ ଥି M minus A ମାନେ କାଣା ଯେ ଇ ଯେନ୍ A ନେଇଛେଁ 25, ଇ ସିରିଜ ନୁ କେତେ କେତେ ଦୂରେ ଅଛେ, ଡିଫରେନ୍ସ ଦୂରେ ମାନେ କେତେ ମାଇନସ୍ ଥି ଅଛେ। 5 ନୁ 25 ଗଲେ କେତେ? ମାଇନସ୍ 20। 15 ନୁ 25 ଗଲେ, 25 ନୁ 25 ଗଲେ 0, 10, 20, 30। ମାଇନସ୍ କରୁଛେଁ ସିମ୍ପଲି, କିଛି ନି କରା। 25 ମାଇନସ୍ 25, 35 ମାଇନସ୍ 25, 45 ମାଇନସ୍ 25, 55 ମାଇନସ୍ 25, ହେଲା। D ବାହାର କରଲି, ଆଉ ଗୁଟେ ଛୋଟେ କାମ କାଣା କରବାର ଅଛେ? D dash. D dash ର ଫର୍ମୁଲା D ଅପନ୍ C। C କେତେ ନେମା ଇନେ? ଏନ୍ତା ଗୁଟେ ନମ୍ବର ନିଅ ଯେ ସବୁ D କେ ଡିଭାଇଡ କରି ପାରୁଥିବାର କଥା। 10, ମାଇନସ୍ 2, ମାଇନସ୍ 1, 0, 1, 2, 3। Minus 20 divided by 10, 2, minus 10 divided by 10, 1, 0 ତ 0 ହେବା। ସବୁ 1, 2, 3, ବୁଝଲ? ତାରପରେ ଲାଷ୍ଟ କାଁ କାମ କରବାର ଅଛେ? F into D dash କରବାର ଅଛେ। ଇ ଫ୍ରିକ୍ୱେନ୍ସି ଆଉ ଇ D dash, ଇଟାକେ ମଲ୍ଟିପ୍ଲାଏ କରବାର ଅଛେ। 5 2 ଯା ମାଇନସ୍ 10, 10 1 ଯା ମାଇନସ୍ 10, ଇଟା ତ 0 ହେବା। 30 1 ଯା 30, 20 2 ଯା 40, ନେକ୍ସଟ 10 3 ଯା, ଏତ୍କି ବାହାରଲା। ତାପରେ ଦେଖି ପ୍ଲସ୍ କରିଦେମା ବେଲେ ସିଗ୍ମା FD dash ହେଇଯିସି। ଇଥି କିଛି କନଫ୍ୟୁଜ ଅଛେ କେଁ କାହାର କହ? ସିଗ୍ମା ମାନେ କିଛି ନାଇଁ, ପ୍ଲସ୍ ହିଁ କରିଦେବ ବେଲେ ଆଉ ସିଗ୍ମାଟେ ଲଗେଇଦେବ। ପ୍ଲସ୍ କରିଦେବ, ସିଗ୍ମା ଲଗେଇଲେ ପ୍ଲସ୍ ଏଟା, ହେତ୍କି ନୁହେଁ। ଇ ପ୍ଲସ୍ ମାନକେ ଜୁଡ଼ଲେ କେତେ ଆସି? ମାଇନସ୍ ମାନକେ ଜୁଡ଼ଲେ, ଦୁହିଟାକେ ଜୁଡ଼ଲେ ପ୍ଲସ୍ 80। ତ ଫର୍ମୁଲା ହିସାବ ଥି ପକଉଁ, X bar equal to କାଣା? A plus sigma FD dash by N into C। A କେତେ ନେଇଛାଁ? 25। ଆଦେ A ନେଇଛାଁ। ସିଗ୍ମା FD dash 80। N କେତେ? 100। C କେତେ? 10। ଇ 0, ଇ 0, ଇ 0, ଇ 0 କଟଲା। 25 ପ୍ଲସ୍ 8, 33। ଏଭରେଜ କେତେ ବାହାରଲା? 33। ବୁଝି ହେଲା? କାଲ୍ ବି ବାହାରିଥିଲା, ଆଜ୍ ବି ଏତ୍କି ବାହାରିଛେ। ମେଥଡ ଚେଞ୍ଜ ହେଲେ କିଛି ନି ହୁଏ, ଆନ୍ସର ସେମ୍ ବାହାରସି। ମେଥଡ ଚେଞ୍ଜ କରବାର ୟା ଫିର୍ ଅଲଗା ଅଲଗା ମେଥଡ ପଢ଼ବାର ପ୍ରାଇମେରୀ ପର୍ପସ୍ ହେଲା ହମର କ୍ୟାଲକୁଲେସନ ସହଜ ହେଇଯିସି। ଦେଖ, ହମକେ 2, 1, 3 ସଙ୍ଗେ ମଲ୍ଟିପ୍ଲାଏ କରି ଲାଗୁଛେ, କାଲକା ଇତାର ସଙ୍ଗେ ମଲ୍ଟିପ୍ଲାଏ କରି ଲାଗୁଥିଲା। ହେ କି ନୁହେଁ? ତ ଇଟା ଥିଲା ମିନ୍ ବାହାର କରବାର ତିନଟା ମେଥଡ। ଡାଇରେକ୍ଟ ପଢ଼େଇ ଦେଇଛେଁ, ସର୍ଟକଟ୍, ଷ୍ଟେପ୍ ଡେଭିଏସନ। ଇ ତିନଟା ମେଥଡ ନୁ କ୍ୱେଶ୍ଚନ ପଡ଼ସି। ସର୍ଟେଷ୍ଟ ମେଥଡ ନୁ କ୍ୱେଶ୍ଚନ ନି ପଡ଼େ, ହେ ମେଥଡ କେ ପଢ଼ବ ବି ନି। ବୁଝିଲା? +3 ଥି ବି ନି ନ।